Hello guys, good morning. ଇହାଦେ ଫାଦର ଡ୍ୟୁଟି ଯିବେ, ବାପା ତ ସବୁ ଫଟୋ ଖିଚବାର୍ ଲାଗି ଆସିଛେଁ। ଏବେ ଟ୍ରାକ୍‌ରେ ଅଛେଁ ମୁଇଁ। ଫଟୋ ଖିଚିଲା ପରେ ତାପରେ ଯିମା ରନିଂ କରି ଆଉ। ଆଉ ଟିକେ ଟିକେ ଥଣ୍ଡା ଲାଗୁଛେ ଭଳିଆ ଲାଗୁଛେ ବୋ। ଆଉ ଆକ୍ଚୁଆଲି କୁହୁଡ଼ି ବି ଢାବିଛେ। କୁହୁଡ଼ି ବି ଢାବିଛେ ଆକ୍ଚୁଆଲି। ରନିଂ କର୍ମା ଟିକେ ଏବେ, ଫଟୋ ଖିଚି ସାରୁଁ। ଆଜି ତ ଠିକ୍ ଟାଇମ୍‌ରେ ଆଇଛେଁ, ବାକି ଆଉ ଟିକେ ଆଗରୁ ଉଠିକରି ଆମା ଆଉ ପୁରା ଜୋସ୍‌ରେ ପୁରା ୱାର୍କଆଉଟ୍ କରବାକେ ପଡ଼ବା। ଟ୍ରାକ୍‌ରେ ଚାଲୁଛେଁ ଏଇଟା। ହେଇଗଲାନ ପଛେ ଦେଖୁଁ ପାସ୍‌କେ, ହଁ, ଫଟୋ ଖିଚିଦେମା ଏବେ ଆର୍ ରନିଂ କଲାମା। କାର୍ ସାଙ୍ଗେ ଆଇଲୁ ଗୋ ହେଟା? ଗାଡ଼ି କାର୍ ଥିଲା? କାର୍ ଗାଡ଼ିରେ ଆଇଲୁ ହେଟା? କଲୋନୀପଡ଼ା? ନାଇଁ। Actually, health is wealth actually. ସବୁବେଲେ ୱାର୍କଆଉଟ୍ କରୁନ୍ ସବେ। ରନିଂ ତ ଡେଫିନେଟଲି କରବା କଥା ଏକା। ଦିନକେ ଗୁଟେ ଟାଇମ୍ ହେଲେ ବି କରବା କଥା, ଦୁଇ ଟାଇମ୍ ନାଇଁ ଦେଇ ପାରଲେ। ଯାହାର ଯଦି କାମ କବାର୍ ହଉଛେ, ବିଜି ଇନସାନ ବେଲେ ବି ସେ ଦିନକେ 15 ମିନିଟ୍, ଅଧା ଘଣ୍ଟା ଯାହା ବି ଦେବାର କଥା। ଆକ୍ଚୁଆଲି ଆମର ଜଣେ ସାର୍ ଗୁଟେ ଅଛନ୍, ଆମେ ବି ମାରାଥନ୍ କେବେ କାଲେ ଦୌଡ଼ିଛୁଁ, ତ ମାରାଥନ୍ ଇଥର ଯାଇ ନି ପାରି, ଏବେ ହିଁ ଥିଲା। ଆଉ ଗୁଟେ ସାଙ୍ଗର ତାର ଆକ୍ଚୁଆଲି। ତ ନେକ୍ସଟ ଟାଇମ୍ ଗୁଟେ ଅଛେ ସମ୍ବଲପୁରରେ ମାରାଥନ୍, 21 କିଲୋମିଟର ରନିଂ ହେଟା ବି। ସେଥିର୍ ଲାଗି ବି ଏବେ ଟିକେ ଅଧିକ ରନିଂ କରବାର୍‌କେ ପଡ଼ବା ଆଉ ପ୍ରିପାରେସନ୍ ଚାଲିଛେ ବୋଇଲେ ବି କହିପାର। ତ ଯିମା, ଏଥର ତ 11 କିଲୋମିଟର, 10 କିଲୋମିଟର, ସରି, 10 କିଲୋମିଟର ଭାଗ ନେଇ ନାଇଁ ପାରି। ଆକ୍ଚୁଆଲି ଆମେ ତିନି ଜଣ ଯିବାର କଥା। ଆକ୍ଚୁଆଲି ଆମର ସେ ଯେନ୍ ମାରାଥନ୍‌ର ହେଡ଼୍ ଅଛନ୍, ସେ ଆଜ୍ଞାକେ 57 ଇୟର୍ସ ହେଇଗଲାନ ଅଲରେଡ଼ି। ଫେର୍ ବି ପୁରା ୟଙ୍ଗ ଭଳିଆ, ୟଙ୍ଗଷ୍ଟର ଭଳିଆ ପୁରା ଫିଟ୍ ଅଛନ୍। କାଏଁ ଯେ କି ବେଲେ ସବୁଦିନ ରନିଂ, ୱାର୍କଆଉଟ୍ ମେଣ୍ଟେନ୍ କରସନ୍, ସାଇକ୍ଲିଂ ବି କରସନ୍। ସେ ଆଜ୍ଞା କହୁଥିଲେ ଯେ ଆକ୍ଚୁଆଲି ସାଇକେଲରେ ବଲାଙ୍ଗୀରରୁ ପୁରୀ ଯାଇଥିଲେ ବୋଲିକରି। ତ ଭଲ୍ ୟାର, ଡେଲି ରନିଂ ୱାର୍କଆଉଟ୍ କର, ଦିହ ଭଲ୍ ରହେବା। ସରଲା ୱାର୍କଆଉଟ୍, ଫାଇନାଲି ରିଟର୍ନ ପରମା ଫେର୍ ଘରକେ। ଓ, ସବ୍ ଚାଲୁ ବାଲେ କେଁ? ରନିଂ କେହି ବି ନି କର ଏଟା? ଜିମ୍ ବନ୍ଦ ହେ କି ନି? ଜିମ୍ ବନ୍ଦ, ସଣ୍ଡେ ଖୁଲସି କାଁ ଯେ? ଏବେ ତ ଏଟା ଜିମ୍ ବାଲେ ଥିଲେ ୟାର, ଜିମ୍ ବାଲେ ଗଲେ, ଆମେ ତ ରନିଂ ବାଲେ ହେ, ଆମେ ଜିମ୍ ନି ଯାଉଁ କେବେ ଆକ୍ଚୁଆଲି। ଇନ ତ ଇହାଦେ କୁକୁର ଯେତେ ଦେଖବ ଯେ ପାଗଲ ହେଇଯିବ ରେ। ଏ କୁକୁର ଲାଗି ରନିଂ କରିବା ବୋଲେ ଡର ଲାଗ୍ସି। ଏନ ବି ଗୁଟେ ଭଲ୍ ଦିଶୁଛେ, ଖୁବସୁରତ ସିନ୍। ଆଉ ଆଜି ଟିକେ ରାସ୍ତା ବନା ଟିକେ ରନିଂ କରି ଆସିଛେଁ ତ ଆଜି, କାଲକେ ଟିକେ ଆଉ ଅଧିକ ଦୌଡ଼ିମା। ଏବେ ତ ସରଲା, ଏବେ ଫେର୍ ରିପିଟେସନ୍ ଇନୁ ଇଆଡ଼କେ ଫେର୍ ରିଟର୍ନ ରନିଂ କର୍ମା ଏବେ ଟିକେ। ରନିଂ ତ ହେଇଗଲା 7 କିଲୋମିଟର ଯାକ। ଏବେ ଆଉ କେତେ ଦୌଡ଼ି ମାରୁ। ଟିକେ ଟିକେ ଥଣ୍ଡା ଲାଗି ବସଲାନ ଭଲିଆ ଲାଗୁଛେ ୟାର। କୁହୁଡ଼ି ତ ଦିଶୁଛେ, ବେଶୀ ନାଇଁ, ଆକ୍ଚୁଆଲି ଫଗ୍ ଅଛେ ବାକି କମ୍। ୟାର, ଟିକେ ଜାଦା ମୋଟା ହେଇଗଲେ ପ୍ରୋବ୍ଲେମ୍ ହେଇଯାଉଛେ ୟାର। ପହଲା ପତଲା ଥିନି ଠିକ୍ ଥିନି, ଏବେ ଫ୍ୟାଟ୍ ହେଇକରି ପୁରା ପତଲା ହେବାର୍ ଲାଗି ବହୁତ ହାର୍ଡ ହେଇଯାଉଛେ। ଡେଲି ୱାର୍କଆଉଟ୍ କରୁଛେଁ, ଫିର୍ ଆକ୍ଚୁଆଲି ନନଭେଜ୍ ନାଇଁ ଖାଇବାର୍ କଥା, ହେଟା ବି ଖାଇ ଦଉଛେଁ। କାଣା କରବ? ଇହାଦେ ତ ଟିକେ ବନ୍ଦ କରିଛେଁ ଖାଇବାରଟା, ଆକ୍ଚୁଆଲି ନନଭେଜ୍ରୁ ଦୂରେ ରହବାର୍କେ ପଡ଼ବା ୟାର। ଜାଦା ଯେତେ ଖାଉଥିନି ଆକ୍ଚୁଆଲି, ହେତେ ନି ଖାଇବାର୍ ନାଇନ। ଏବେ ଦେଖ, ଯାଦୁ ଗୋଟେ ଦେଖ ଏବେ, ଦେଖ। ଆକ୍ଚୁଆଲି ଟାଇମ୍ ତ ହେଇଗଲା ଏବେ, ୱାର୍କଆଉଟ୍ ବି ଫିନିଶ୍। ଏବେ ତ ୱାର୍କଆଉଟ୍ ସରଲା ଏବେ ଫାଇନାଲି। ଆଉ ଭିଡ଼ିଓ ଦେଖ ୟାର ସବୁ ଲାଷ୍ଟ ତକ୍, ୟୁଟ୍ୟୁବ୍କେ ବି ଯାଇକରି ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ ସବୁ କର। କାଏଁ ଯେ କି ବେଲେ